ତ ଦେଖ, ମୁଇଁ ଫେର୍ ଥରେ ନେଇକରି ଆସିଯାଇଛେ ଆପଣଙ୍କର ଲାଗି ନୂଆ ଭିଡ଼ିଓଟେ, ଯେନ୍ଟା କି ଆପଣମାନେ ଘରେ ବସିକରି ଯେନ୍ଟା କି ନିଜର ଜମି ପଟ୍ଟା ଯେନ୍ଟା କି ଆପଣମାନେ ଦେଖିପାରବେ କି ଆପଣମାନେ, ହଁ, ଆପଣମାନେ କେନ୍ତା କରି ଆପଣଙ୍କର ଜମି ପଟ୍ଟା ଦେଖିପାରବେ, ଆପଣଙ୍କର ପ୍ଲଟ୍ ନମ୍ବର କେନ୍ତା କରି ଦେଖିପାରବେ। ଆପଣକେ କେନ୍କେ ଯିବାକେ ନାଇଁ ପଡ଼େ, ଆପଣ ନିଜେ ଘରେ ବସିକରି ନିଜର ମୋବାଇଲରେ ଚେକ୍ କରିପାରବେ କି ଆପଣମାନେ ଡାଉନଲୋଡ଼୍ କରି ବି ପାରବେ। ତ ଆପଣମାନେ କେନ୍ ପ୍ରକାର ନେ ଦେଖ, ଆପଣକେ କେନ୍ସି CSC ସେଣ୍ଟରକେ ବି ଆପଣକେ ଯିବାକେ ନାଇଁ ପଡ଼େ କି ଖଣେ ଦୂର ବି ଯିବାକେ ନାଇଁ ପଡ଼େ। ତ ଆପଣଙ୍କର ଖାଲି ମୋବାଇଲରେ ଚେକ୍ କରିପାରବେ କିମ୍ବା ଦେଖିପାରବେ, ସବୁ କରିପାରବେ କି କେନ୍ଟା କେତେ ଅଛେ, ଆପଣଙ୍କର ପ୍ଲଟ୍ କେତେ ଅଛେ, ଆପଣ ଜମି ପଟ୍ଟା ଯେନ୍ଟା କି ଡିସମିଲ୍ ଏନ୍ତି କହେସନ୍, ସେଟା କେତେ ଅଛେ, ଆପଣମାନେ ଏନ୍ତି କରି ଦେଖିପାରବେ। ତ ଆଜି ଦେଖ, ଇ ଭିଡ଼ିଓ ମାଧ୍ୟମରେ ମୁଇଁ ଆପଣକେ କେନ୍ତା କରି ଷ୍ଟେପ୍ ବାଇ ଷ୍ଟେପ୍ ପୁରା ଗୁଟେ ଗୁଟେ କରି ବତାବି, ଆପଣମାନେ କେନ୍ତା କରି ଚେକ୍ କରିପାରବେ। ତ ଭିଡ଼ିଓକେ ଲାଷ୍ଟ ଯାଏଁ ଦେଖବେ, ଭିଡ଼ିଓକେ ସ୍କିପ୍ କରି କରି ଦେଖବେ ବୋଲେ ନାଇଁ ଜାନିପାରନ୍ କି ଅଧା ବାଟୁ ଦେଖିକରି ଯିବେ ବୋଲେ ବି ନାଇଁ ଜାନିପାରନ୍। ତ ହଁ, ଆପଣମାନେ ପୁରା ଧ୍ୟାନ ସେ ଦେଖବେ ବୋଲେ ଆପଣଙ୍କ ଭିଡ଼ିଓକେ ଜାନିପାରବେ। ତ ହଁ, ଭିଡ଼ିଓଟେ ଦେଖବା ଆଗରୁ ମୋର୍ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନାଇଁ କରବା, ତାହେଲେ ସବସ୍କ୍ରାଇବ୍, ଲାଇକ୍ କରିଦେବେ। ତ ଦେଖ, ମୁଇଁ ଆପଣଙ୍କର ଲାଗି ନେଇକରି ଆସିଥିସି ଏନ୍ତା ଭିଡ଼ିଓ ମାନେ ସର୍ବପ୍ରଥମେ ଆପଣମାନେ ମୋର୍ ଚ୍ୟାନେଲ୍ରେ ପାଇପାରବେ। ତ ଦେଖ, ଚାଲ ଆମେ ଦେରି ନାଇଁ କରି କରି ଆପଣକେ ବତେଇଦେମା କି ଆପଣମାନେ କେନ୍ତା କରି ଚେକ୍ କରିପାରବେ। ତ ଦେଖ, ଆପଣକେ ପହେଲା କାଣା କରବାକେ ପଡ଼ବା? ଗୁଟେ ୱେବସାଇଟ୍ ଅନ୍ କରବାକେ ପଡ଼ବା କି ଆପଣକେ ସର୍ଚ୍ଚ କରବାକେ ପଡ଼ବା, ଯେନ୍ଟା କି ଆପଣଙ୍କ ଗୁଗଲ୍ କ୍ରୋମ୍କେ ଯାଇକରି ସର୍ଚ୍ଚ କରବାକେ ପଡ଼ବା। କାଣା ସର୍ଚ୍ଚ କରବେ? ଦେଖନ୍, ଇନେ ଦେଖିପାରୁଥିବେ ଭୂଲେଖ ଓଡ଼ିଶା। ତ ଇନେ ଦେଖିପାରୁଥିବେ, ସ୍କ୍ରିନସଟ୍ ମାରି ନାଇଁ ହେଲେ ବି। ତ ଏତ୍କି ଲେଖିକରି ଆପଣକେ ସର୍ଚ୍ଚ କରଲେ, ସର୍ଚ୍ଚ କଲା ପରେ ଦେଖିପାରୁଥିବେ ଇନେ ଯେନ୍ଟା କି ପହେଲା ୱେବସାଇଟ୍ ଆସିଯିବା। ତ ଏନ୍ତି ଲେଖିକରି ଆସ୍ଲା ପରେ ଆପଣମାନେ ଇନେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖିପାରୁଥିବେ ଏନ୍ତା ଇଣ୍ଟରଫେସ୍ ପୁରା ଖୁଲିକରି ଆପଣଙ୍କର ଫେସ୍ରେ ଆସିଯିବା। ଆସ୍ଲା ପରେ ଆପଣକେ ଇନେ ଦେଖ, କେତେଟା ଆପଣକେ ଫିଲ୍ କରବାକେ ପଡ଼ବା। ତ ଇନ ଦେଖ, ବେଶୀ କିଛି କରବା ନାଇଁ ପଡ଼େ। ଆପଣକେ କାଣା କାଣା ସିଲେକ୍ଟ କରବାକେ ପଡ଼ବା, ମୁଇଁ ଇନେ ଚାଲ କହିଦଉଛେ ଆପଣକେ। ପହେଲା ଆପଣଙ୍କର ଡିଷ୍ଟ୍ରିକ୍ଟ ଯେନ୍ଟା କି ସିଲେକ୍ଟ କରବାକେ କହୁଛେ। ତାପରେ ଆପଣଙ୍କର ତହସିଲ ଅଫିସ୍ ଯେନ୍ଟା ଅଛେ, ଆପଣଙ୍କର ତହସିଲ ଅଫିସ୍ ସିଲେକ୍ଟ କରିନେବେ। ତହସିଲ ଅଫିସ୍ ସିଲେକ୍ଟ କଲା ପରେ ଆପଣଙ୍କର ଭିଲେଜ୍, ଯେନ୍ଟା କି ଆପଣଙ୍କର ଗାଁ, ଯେନ୍ଟା କି ଆପଣ ଯେନେ ରହୁଛନ୍, ସେଇଟା ସିଲେକ୍ଟ କଲା ପରେ ଦେଖିପାରୁଥିବେ RI circle. ତ ଏଇଟା ଆପନେ ଆପ୍ ଆସିଯିବା। ଆସିଗଲା ପରେ ଆପଣ ଏଇଟା ତ ଆପନେ ଆପ୍ ଆସିଯିବା। ଆପଣଙ୍କର ପ୍ଲଟ୍ ଯେନ୍ଟା କି ଆପଣ ଏନ୍ତି ଦେଖବାର ଅଛି, ତାହେଲେ ଆପଣମାନେ ଯେନ୍ଟା ଦେଖବାର ଅଛି ସିଲେକ୍ଟ କରିନେବେ। ଯେନ୍ଟାକି ଖଡ଼ିଆ, ତାପରେ ପ୍ଲଟ୍ ଏନ୍ତି ଅଛି, ଆପଣମାନେ ଯେନ୍ଟା ଦେଖବାର ଅଛି ସେଇଟା ସିଲେକ୍ଟ କରିନେବେ। ତ ଚାଲ, ମୁଇଁ ଇନେ ପହେଲା ଡିଷ୍ଟ୍ରିକ୍ଟ ଏଇଟା ସିଲେକ୍ଟ କରିନଉଛେ। ଆପଣଙ୍କର ଜାଣିପାରୁଥିବେ, ଏଇଟା ସବୁ ସିଲେକ୍ଟ କରିନେବେ। ତ ମୁଇଁ ଚାଲ ସିଲେକ୍ଟ କରିନଉଛେ। ତ ମୁଇଁ ଇନେ ଦେଖିପାରୁଥିବେ, ମୁଇଁ ପହେଲା ସିଲେକ୍ଟ କରିନି ସାରିଲି ନା। ତ ଏଇନେ ଦେଖିପାରୁଥିବେ, ଆପଣମାନେ ଏନ୍ତି କରି ଭରିଦେବେ, ଯେନ୍ଟାକି ଦେଖିପାରୁଥିବେ। ଭରିଦେଲା ପରେ ଆପଣଙ୍କର RI circle ଆପନେ ଆପ୍ ଆସିଯିବା। ଆସିଲା ପରେ ଆପଣଙ୍କର ଦେଖ, ଯେନ୍ଟାକି ଖଡ଼ିଆ, ଯେନ୍ଟାକି ପ୍ଲଟ୍, ଆପଣଙ୍କର କାଣା ଦେଖବା ଅଛି, ଆପଣମାନେ ସେଇଟା ସିଲେକ୍ଟ କରିନେବେ। ପ୍ଲଟ୍ ହେଲେ ଆପଣଙ୍କର ପ୍ଲଟ୍ ସିଲେକ୍ଟ କରବେ। ପ୍ଲଟ୍ ସିଲେକ୍ଟ କଲା ପରେ ଆପଣଙ୍କର ଯେନ୍ଟା ପ୍ଲଟ୍ ନମ୍ବର, ଆପଣମାନେ ପ୍ଲଟ୍ ନମ୍ବରଟା ସିଲେକ୍ଟ କରିନେବେ। ତ ଚାଲ ଆମେ ଖଡ଼ିଆ ଦେଖମା। ତ ଏଇନେ ଚାଲ ଖଡ଼ିଆ ସିଲେକ୍ଟ କରବାକେ ଦେମା। ତାପରେ ଏଇନେ ଆପଣମାନେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆପଣଙ୍କର କେତେ ଦେଖବା ଅଛି, ଆପଣମାନେ ସିଲେକ୍ଟ କରିନେବେ। ସିଲେକ୍ଟ କଲା ପରେ ଏଇନେ ଦେଖିପାରୁଥିବେ, ଯେନ୍ଟାକି ଭ୍ୟୁ ଆର୍ ଏଇନେ ଅଛେ। ତ ଏଇନେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖିପାରୁଥିବେ, ଏନ୍ତା ଇଣ୍ଟରଫେସ୍ ଆପଣଙ୍କର ଲାଗି ପୁରା ଖୁଲି କରି ଆସିଯିବା। ଆପଣମାନେ ଚେକ୍ କରିନେବେ କି ଆପଣଙ୍କର ଯେନ୍ଟାକି କେନ୍ଟା କେତେ ଅଛି, ଆପଣମାନେ। ତ ଏଇନେ ଏନ୍ତି କରି ଆପଣମାନେ ଦେଖିପାରୁଥିବେ। ତ ଆପଣଙ୍କର ଜମି କେନ୍ଟା କେତେ ଅଛେ, କାଣା, ଆପଣମାନେ ଗୁଟେ ଗୁଟେ କରି ଏଇନେ ଦେଖିପାରବେ। ତାପରେ ଆପଣଙ୍କର ଯଦି ପ୍ରିଣ୍ଟ ଦରକାର ଅଛେ, ତାହେଲେ ପ୍ରିଣ୍ଟ ନେ କ୍ଲିକ୍ କରବେ। ପ୍ରିଣ୍ଟ ନେ କ୍ଲିକ୍ କଲା ପରେ ଆପଣଙ୍କର ପ୍ରିଣ୍ଟ ଆସିଯିବା, ଏମିତିକରି ଆପଣମାନେ ଚେକ୍ କରିପାରବେ। ତ ଆଜିର ଇନଫରମେସନ୍ ଏତ୍କି ଥିଲା।